ସେ ଦୁଃଖ କଥା କାଣା କହେମି ବାପା। ସବୁ ମନେ ପଡୁଛେ, ସବୁ ମନେ ପଡୁଛେ। ସବୁ ସରିଗଲା ବାପା। ଆମେ ସେନ ପରଜା ହେଇଥିଲୁ, ଇହାଛିନି ସୁଖବାସି ହେଇକିରି ଅଛୁ। ଆଉ ସେ ଆସ୍ଲା ବେଲେ ଦୁଃଖର୍ କଥା କାଣା କହେମି ବାପା, ଇହାଦେ। ଇହାଛିନି ବି ସେ ମିଶିର୍ ଘରର୍ ପକା ଘରଟେ ଥିଲା, ଶୁଖିଗଲେ ଦିଖ୍ସି, ହେଟା ଆମର୍ ଘର୍ ଦୁଆର୍। ଆଉ ସେ ବାବୁ ଘର୍ ସାମ୍ନା ଥି ମଣ୍ଡଳୀ ସାଲେ ଆମର୍ ଘର ଥିଲା। ଗୁଟେ ଗୁଟେ ଠାନେ 5 ଏକର୍, 6 ଏକର୍, ଗୁଟେ ଡୁଲି, ଯୁଡ଼େ ଡୁଲି, ତିନିଟା ଡୁଲି। ଏ ବାବା, ସେ ଲୁଟିସ୍ ମାନେ, ଇ ମାନେ କାଣା କାଣା କଲେ କିଏ ଆଉ ନାଇଁ ନ ନେଲେ ଦେଖେଇ ହେଲେ ଦେତି, ଇହାଦେ ଫଟା ଦଦରା ଥିଲେ। ଇନକିଲାବ ଜିନ୍ଦାବାଦ, କଟକି ପେଚେ ପଡ଼ବ ନାଇଁ, ଲାଲମୁଣ୍ଡିଆ ଡରବ ନାଇଁ, ହୀରାକୁଦ ବନ୍ଧା ବନ୍ଦ କରେଙ୍ଗି, ଓଡ଼ିଶା ପ୍ରଦେଶ ମେଁ ନାଇଁ ରହେଙ୍ଗି। ସ୍ୱାଧୀନତାକୁ ଦଶନ୍ଧିଟିଏ ପୂରିଥାଏ। 1956 ମସିହାର କଥା। ମହାନଦୀ ପାଣିକୁ ନେଇ ଯୋଜନା ହେଲା ଏସିଆର ସର୍ବବୃହତ୍ ମାଟିବନ୍ଧ ହୀରାକୁଦ ନଦୀବନ୍ଧ। ତେଣୁ ଭିଟାମାଟି ଛାଡ଼ି ଚାଲିଯିବାକୁ ଜାରି ହେଲା ସରକାରୀ ପରୱାନା। ଛନକା ପଶିଲା ଗାଁ ଲୋକଙ୍କ ମନରେ। ସରକାରଙ୍କ ନାଲି ଆଖି ଦେଖି ଜୀବନ ଜୀବିକା ଦାୟରେ ଗୁଡ଼ାଏ ଆଶଙ୍କା ଓ ମନସ୍ତାପକୁ ବୁଜୁଳି କରି ଘରଦ୍ୱାର ଛାଡ଼ିବାକୁ ବାଧ୍ୟ ହୋଇଥିଲେ ହଜାର ହଜାର ଲୋକେ। କିଛି ଦିନ, କିଛି ମାସ ଓ କିଛି ବର୍ଷ ଭିତରେ ଇତିହାସ ପାଲଟି ଯାଇଥିଲା ବର୍ଷ ବର୍ଷ ଧରି ଚଳଚଞ୍ଚଳ ଥିବା ଅନେକ ଗାଁ। ବିସ୍ଥାପନରେ ରୋମାଞ୍ଚକର କାହାଣୀ ଉପରେ ଜମିଯାଇଛି ପରସ୍ତ ପରସ୍ତ ଧୂଳି, ବିତି ଯାଇଛି ଅନେକ ଦଶନ୍ଧି। ନିଜର୍ ନିଜର୍ ବସା ମାନକେ ସଭେ ଧାଇଁ ଧୁପଡ଼ି କରି ପଲାଲେ, କାହିର୍ ଗୁଲାଗୁଲି ନି ପଡ଼ି। ହେଲେ ଆଜି ବି ବିସ୍ମୃତିର ଗାଥାକୁ ହୃଦୟରେ ଚାପି ବଞ୍ଚି ରହିଛନ୍ତି ଅନେକ ଚରିତ୍ର। ବିସ୍ଥାପିତ ଇଲାକା ବୁଲୁ ବୁଲୁ ଆମେ ପହଞ୍ଚିଥିଲୁ ଜାମପାଲି ଗାଁରେ। ଛତିଶଗଡ଼ ସୀମାରେ ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକର ଏହି ଗାଁର ନାଁକୁ ନେଇ ବିବାଦ ଆଜି ବି ରହିଛି। ରାଜ୍ୟ ସରକାରଙ୍କ ରେକର୍ଡରେ ଗାଁର ନାଁ ଜାମପାଲି, ହେଲେ କେନ୍ଦ୍ର ସରକାର ଦେଇଛନ୍ତି କପିଳାପୁର। ଗୋଟିଏ ଗାଁ, ହେଲେ ଦୁଇଟି ନାଁ। ହୀରାକୁଦ ନଦୀବନ୍ଧ ପାଇଁ ସମାଧି ନେଇଥିଲା ଅନ୍ଧିଆରୀ ଗାଁ। ଆଉ ବିସ୍ଥାପିତ ହୋଇ ଲୋକେ ଆସି ଏଇଠି ରହିଲେ। ଜାମପାଲି ଗାଁ ଲୋକଙ୍କ ଉଦାସ ଚେହେରା ହିଁ ବୟାନ କରୁଥିଲା ବିସ୍ଥାପନର ଦୁଃଖ ଓ ବେଦନାର କଥା। ଆଜ୍ଞା, ଯେତେବେଲେ ବୁଡ଼ି ଶୁଣାଗଲା, ମତେ ସେତ୍କି ବେଲେ 10 ବର୍ଷ ହଉଥିଲା ଆଜ୍ଞା। ତ ଭାଗ ଭାଗ, ଚାଲ ଚାଲ କହିଲେ। ଲାଷ୍ଟ ପୋଲିସ ମାନେ ଫିର୍ ଆସଲେ। ଆଉ ଜୁନ୍ ମାସ ଆଜ୍ଞା, ବର୍ଷା ହଉଥିଲା। କେତେ ଘର ଦ୍ୱାର, କେତେ ଧାନ ଜୁନା, କିଏ କପଡ଼ା ଲତା ଛାଡ଼ି ଛୁଡ଼ା କରି ଆସଲୁ ଆଜ୍ଞା। ଆଉ ଆସଲୁ, ଇନେ ଚାଲ ଘର ମାନେ ବନେଇଥିଲୁ, ଆଗରୁ ଟିକେ ବନେଇ ଦେଇଥିଲୁ, ସେ ଆସିକି ଇନେ ରହେଲୁ ଆଜ୍ଞା। ଆଉ ଆମେ, ମୋର୍ ବାପା ମୁଇଁ ଏନୁ ପାଞ୍ଚ ଲୋକ୍ ଥିଲୁ ଆଜ୍ଞା। ଯେ ଆମେ ଖଣ୍ଡେ କପଡ଼ା ଥି ଆମେ ଉଢ଼ିକିରି ଶୋଉଥାଉଁ ଆଜ୍ଞା, କପଡ଼ା ଥି। ପୁଲିସ୍ ତ ସେନ ମାରପିଟ କରି ଖେଦଲା। ଆଉ ଇନ କପଡ଼ା ନାଇଁ, ସେତ୍କି ବେଲେ କପଡ଼ା ଲତା ନାଇଁ ଥାଏ ଆଜ୍ଞା। ବାଘ ଭାଲୁ ଇନ କେତନି କେତେ ଥିଲେ। ବାଟେ ବେଲ୍ ବୁଡ଼ି ଗଲେ ଯାଇ ନାଇଁ ପାରନି। ଏତ୍କି ଘୋର ଜଙ୍ଗଲ ଥିଲା ଆଜ୍ଞା ଏଇଟା। ଏଇଟା ଆମର ଛେଲିଆ ପାହାଡ଼ଟା ବହୁତ ଜଙ୍ଗଲ ଥିଲା, ବାଘ ଭାଲୁ ସବୁ ଥିଲେ। ହଁ, ଇ ଗାଁଟା ଆଜ୍ଞା, ଆକ୍ଚୁଆଲି ଆମର ଅନ୍ଧାରୀର ଏଇଟା ଗୁଟେ ପାଲି, ଜାମପାଲି ଗୁଟେ ସିଟ୍, ଯୁଡ଼େ ସିଟ୍ ଥିଲା। ଗୁଟେ ଅନ୍ଧାରୀ, ଗୁଟେ ଜାମପାଲି। ତ ଯେତେବେଲେ ବୁଡ଼ି ହେଲା ଆଜ୍ଞା, ବେଲେ ସେ RDC କହେସନ୍ ଆଜ୍ଞା, ସେ ଆସିକିରି, ତାର୍ ନାଁ ହଉଛେ କପିଲ, କାଣା ଗୁଟେ SK Kapil, କାଣା ଗୁଟେ କପିଲ, ହଁ, PK Kapil. ସେ PK Kapil ତାଙ୍କର୍ ନାଁ ଅନୁସାରେ କପିଲାପୁର ଦେଲେ ଆଜ୍ଞା। ଓ, କାଣା ଭାବିଛୁ ଯେ ବୁଢ଼ ହିତି ଯାଏ ଲାଗୁଛି। ହେଁ? ବୁଢ଼ ହିତି ଯାଏ। ଦେବ୍ ଦେବତା ସବୁ ଛାଡ଼ିକିରି ଆଇଲ? ହଁ, ଛାଡ଼ିକିରି ଆଇଲୁ। ହଁ। ରାଜ ଛାଡ଼ିକିରି ପଲେଇଛୁ। ହଁ। ହଁ। କେନ୍ତା ଲାଗୁଥିଲା ବସ୍? ସେତେବେଲେ ତ କାଣା ଭାବିଛୁ। ହଁ, ସବେ କାନ୍ଦିଛୁ। ଭାଜି ଆଜ୍ଞା, ଭାଜି ଏତ୍କି ପାଇଗଲା। ତୁମର ଶିକାର ତ ନି ସକେ, ଅନ୍ଧାରୀର ଭାଜି। ଅନ୍ଧାରୀର ଭାଜି, ହଁ। ହଁ। ସ୍ୱାଦ ଲାଗୁଥିଲା ତୁନ୍ ଶାଗ୍। ହଁ। ହେଁ? ସବ୍, ଉଇନୁ, କନ୍ଦାନୁ, ସବୁ ମିଲୁଥିଲା। ହଁ, ହଁ, ହଁ। ଆଉ ଏନେ ସୁଖା ଚୋରି ହେନ୍ ହୁଆ, ଖାଇ ବସରେ ଭରବା। ହଁ, ହଁ। କାଣା କାଣା ଦେମି ବୋଲିଥିଲା ସେତେବେଳେ ସରକାର? ସବୁ ଦେମି କହିଥିଲା। ଜମିନ ବାରି ସବୁ ଦେମି କହିଥିଲା। ଜମିନ ବାରି ସେ ପାଇଛନ୍ ଯେ। ହଁ, ହଁ। କାଣା ବୋ, ହଁ, ମାଷ୍ଟର। ତମେ ପାଇଛ? ହାଁ? ତମେ ପାଇଛ? ନାଇଁ ପାଇ। ହେଁ? ଦୁସରା ଲୋକ ପାଇଛନ୍। ତମେ ନାଇଁ ପାଇ? ଓହୋ। ଏମାନଙ୍କର ବି ଦିନେ ସବୁ ଥିଲା। ଗାଁ ଥିଲା, ଘର ଥିଲା, ଜମିବାଡ଼ି ସବୁ କିଛି ଥିଲା। ନିଜ ନିଜର ପରିଚୟ ବି ଥିଲା। ସ୍ୱାଧୀନ ଭାରତର ସ୍ୱାଦ ଚାଖୁ ଚାଖୁ ଏମାନେ ହୋଇଗଲେ ବିସ୍ଥାପିତ। ପ୍ରଜାରୁ ପାଲଟିଗଲେ ସୁଖବାସୀ, ମାନେ ଯାଯାବର। ଏବେ ପ୍ରମାଣ ନାହିଁ କି ପରିଚୟ ବି ନାହିଁ। ଗାଁରେ ବୁଲୁ ବୁଲୁ ଆମ କ୍ୟାମେରା ଲେନ୍ସରେ କଏଦ ହୋଇଥିଲେ ଜଣେ ମାଉସୀ। ତାଙ୍କ ଓଦା ଆଖିକୁ ନିରେଖି ଦେଖିଲେ ଠିକ୍ ବୁଝି ହେଉଥିଲା, କିଛି ଦଶନ୍ଧି ଭିତରେ ତାଙ୍କ ହୃଦୟରେ ଜମାଟ ବାନ୍ଧିଥିବା ଅସରନ୍ତି କୋହକୁ। କିଛି ସମୟର କଥାବାର୍ତ୍ତା ପରେ ସେ ରାଜି ହୋଇଥିଲେ ଆମ ଅଭିଯାନର ସୂତ୍ରଧର ସାଜିବାକୁ। ଜଳଭଣ୍ଡାରର ଅକାତ ଅକାତ ପାଣି, ପାଣି ଭିତରେ ମାଇଲ ମାଇଲ ବ୍ୟାପୀ ନୀରବତା। ଆଖି ଚାରିପାଖରେ ସବୁଜ ଆଉ ସୁନ୍ଦର ଜଙ୍ଗଲ, ତାକୁ ଘେରାଇ ହୋଇ ରହିଛି ସବୁଜ ସ୍ୱପ୍ନ। ଆମକୁ ବି ସୌନ୍ଦର୍ଯ୍ୟର ବିପଣୀ ବିଭୋର କରିଥିଲା। ଏସବୁକୁ ପଛ କରି ଆମ ବୋଟ୍ ଆଗେଇ ଚାଲିଥାଏ ଆଗକୁ ଆଗକୁ। ସାଥିରେ ଥିଲେ ସେଇ ବିସ୍ଥାପିତ ମାଉସୀ। କିଛି ବାଟ ଗଲା ପରେ ଝାପ୍ସା ଝାପ୍ସା ଦେଖାଗଲା କିଛି ମନ୍ଦିରର ମୁଣ୍ଡି। ନିଜ ଭିଟାମାଟିର ଅସ୍ତିତ୍ୱ ଦେଖି ମାଉସୀ ଯେମିତି ଅସ୍ଥିର ହୋଇପଡୁଥିଲେ। ତାଙ୍କ ଆଖିରେ ଭାସି ଆସିଥିଲା ସେଦିନର ସେଇ ଚଳଚଞ୍ଚଳ ଗାଁର ଚିତ୍ର। ମହାପ୍ରଭୁ ଜଗନ୍ନାଥଙ୍କଠାରୁ ସମଲେଶ୍ୱରୀ ମନ୍ଦିର କହି ଚାଲିଲେ କେଉଁଟା ତାଙ୍କ ଘର, କିଏ ଥିଲା ପଡ଼ୋଶୀ, କେମିତି ଥିଲା ତାଙ୍କ ଗାଁର ରୂପ। ଟାଉନ ବାଗି, ଟାଉନ ଥିଲା। ହଁ। ଏଛେନି? ମଙ୍ଗଳବାର ଦିନେ ହାଟ ବସେ, ସବୁଦିନେ ହୋଟଲି ବସେ, ମହାଜନ ମାନେ ଥିଲେ। ହଁ। ଆଉ ହେ ଯେନୁ ବସଲା, ସେନୁ ବସ୍ତି ଆଏ। ଆଉ ଲମିସି। ହଁ। ଇ ଘାସ ମାନେ ଯାହା ଅଛେ, ସେପଟେ ଏପଟେ ସବୁ ଘର ଏ। ହେ ସାମ୍ନା ସୁମ୍ନି ଯାହା, ହେ ମଝା ମଝି ହେଟା ଖୁଲି ଯାଇଥିଲା ରୋଡ। ଇନେ କେନେ ସ୍କୁଲ ଥିଲା? ସ୍କୁଲ? ହଁ, ତାର୍ ସେପଟେ ଅଛି, ସ୍କୁଲ ଥିଲା। ଇଟା କେନ୍ ମନ୍ଦିର? କେନ୍ତା ଆସ, କାଣା କହ ତ ଟିକେ। ପଦ୍ମାସିନୀ କହିଲ କେଁ? ହଁ। ଇନକେ କେନ୍ତା ଆସ, କେନ୍ତା ଯାତ୍ରା ଦେଖି, କାଣା କହ? ଦଶରା ହଏ। ଏଇଟା ଜଗନ୍ନାଥ ମନ୍ଦିର, ଏଇଟା ହନୁମାନ ମନ୍ଦିର, ଏ ସବୁ ଆସ? ହଁ, ଆଇଛୁ। କେନ୍ ବାଟୁ କରି ଆସ, ମହାଦେବ ପାଲି ଆଡୁ? ନାଇଁ, ହମନ୍ ବାଟ ଥିଲା, ମହାଦେବ ପାଲି ତ ଏନ୍ତା ରହିଗଲା। ଖଣି ଖଣି ଅଛି। ସେଇ ଶିବ ମନ୍ଦିର ଅଛି ଟେ। ବେଲେ ଗୁଟେ ରାସ୍ତା ଥିଲା। ସେଦିନ ସେତେବେଲେ ଗାଁ ଥିଲା, ଘର ଥିଲା, ସ୍କୁଲ ଥିଲା, ଦେ ଦେବତା ଥିଲେ, କେନ୍ତା ଲାଗୁଥିଲା ଜୀବନଟା? ହେ ବୋଇଲି ବାପା, ସେଟା ସୁର୍ କଲେ ଜୀବନ ରଦି ଖଦି ହେସି। କାଁ ହେଲା? ହମର୍ ତ ପୁଅ ନାତି ହେଲେ କେବେ ସେନ ହମର୍ ଗାଁ ବୋଲିକିରି କହିଥିତେ, ରହିଥିତେ। ଆଉ ଅନ୍ୟ ଲୋକର୍ ବି, ମୋର୍ ବୋଲି ନାଇଁ। ହେଁ? ହେଲେ ହେ ଯେ କହୁଛେଁ। ଗାଁ ଉପରେ ପାଏନ୍ ଦେଖିଲେ କେନ୍ତା ଲାଗୁଛେ? ବାପା, କେନ୍ଦାଲେ ବୋହି ଜଲ ରେ, କେନ୍ଦାଲେ ବୋହି ଜଲ। ଆଉ ବର୍ଷା ଚାରି ଶିର ହଲ ନଙ୍ଗଲ, ହେ ରାଧା ଗୋବିନ୍ଦ, ପାଣି ପିଇ ପେଟ ପାଲ। ଇଟା ପାଣି ପିଇକରି ପେଟ ପାଲିଛୁ, ପଛେ ଘର ସଂସାର, ଛୁଆ ପିଲା ସବୁ ଇଏ କରି କରି, ବୁଦ୍ଧି ବିବେକ କରି କରି, କେନ୍ଟା ଟିକେ, କେନ୍ଟା ଟିକେ, କାଣା ଟିକେ, ତୁମେ ମତେ ପଇସା ଦେଲ, ମୋର୍ ଜମିନ ବାଡ଼ି। ସେ ବାବୁ ତାର୍ ଜମିନ କେ ମନ ଛିଡ଼ନ୍ ଲଗା, ମୁଇଁ ତାହାକେ ପଇସା ଦେ। ଧାନ ହେଲେ ବୋଲିଛେ, ନାଇଁ ହେଲେ ବୋଲିଛେ। ଆର ବର୍ଷ ତାର୍ ଖେତ ତାହାକେ, ମୋର୍ ପଇସା ବୁଡ଼ିଗଲା। କାଣା ବାପା, ସତାଇନି ଛିଡ଼ନ୍ତି? ଏନ୍ତା ଅବସ୍ଥା। ସତରେ ଛାତିରେ ବିସ୍ଥାପନର କୋହ, ଆଖିରେ ଆଖିଏ ଲୁହ, ତଥାପି ଆମ ସହିତ ବାଣ୍ଟି ଚାଲିଥିଲେ ସେଦିନର ସ୍ମୃତି ଆଉ ଅନୁଭୂତି। କହି ଚାଲିଥିଲେ ନିଇତି କେମିତି ଘଣ୍ଟ ଘଣ୍ଟା ଓ ଗାଁ ପୂଜାରୀଙ୍କ ମନ୍ତ୍ରଧ୍ୱନିରେ ଫାଟି ପଡୁଥିଲା ଗାଁ ଦେଉଳ। ସବୁକିଛି ଠିକଠାକ୍ ଥିଲା। ଦେଶ ସ୍ୱାଧୀନତାର ସ୍ୱାଦକୁ ବି ଏମାନେ ମନଭରି ଉପଭୋଗ କରୁଥିଲେ। କିନ୍ତୁ ପରାଧୀନତାର ଯନ୍ତ୍ରଣାଠାରୁ ବଳିଗଲା ବିସ୍ଥାପନର ଦୁଃଖ। ଜଗନ୍ନାଥ ମନ୍ଦିରଟା ପ୍ରକୃତରେ ପରେ ହୋଇଥିଲେ ମଧ୍ୟ ବହୁତ ଗବେଷକ କହନ୍ତି ଜଗନ୍ନାଥ ମନ୍ଦିର ବହୁତ ପ୍ରାଚୀନ। କେତେ ଜଣ କହନ୍ତି ଶଙ୍କରାଚାର୍ଯ୍ୟଙ୍କ, ଆଦି ଶଙ୍କରାଚାର୍ଯ୍ୟଙ୍କ ସମୟରେ ହିଁ ଜଗନ୍ନାଥ ମନ୍ଦିର ଏଠି କରାହେଇଥିଲା, କିନ୍ତୁ ପରେ ତାଙ୍କର ମନ୍ଦିରଟା ନିର୍ମାଣ ହୋଇଛି। ସେ ମନ୍ଦିରର ମୁଖଶାଳା ଗୋଟେ, ତାଙ୍କର ମୁଖଶାଳାର ଗୋଟେ ବିଶେଷତ୍ୱ ଥିଲା। ସେ ମୁଖଶାଳାରୁ ସ୍ନାନ ପୂର୍ଣ୍ଣିମା ଦିନ, ଠାକୁର ଯେଉଁଦିନ ସ୍ନାନ କରନ୍ତି, ସ୍ନାନ ପୂର୍ଣ୍ଣିମା ଦିନ ପାଣି ଝରିବ। ଲୋକମାନେ ହାତରେ ସେ ପାଣି ନେଇକରି ମାଖିବେ, ନିଜ ଦେହରେ ବୋଲି ହେବେ। ଆଉ ଭାବନ୍ତି ଲୋକମାନେ ବୋଧହୁଏ ଆମର ସବୁ ପାତକ ନଷ୍ଟ ହୋଇଗଲା ବୋଲି ଭାବନ୍ତି। କିନ୍ତୁ ଏ ଯେଉଁ ନିର୍ମାଣ କରାଯାଇଥିଲା, ନିର୍ମାଣର ଏମିତି କ'ଣ ସ୍ୱତନ୍ତ୍ରତା ଥିଲା? 1957 ମସିହାରୁ ଇଏ ବୁଡ଼ି ଅଞ୍ଚଳ, ଏଇଠି ପାଣି ଆସିଛି, ହୀରାକୁଦର ଜଳଭଣ୍ଡାର ଅଛି। ତ ଏଥିରେ ପାଣି ଭିତରେ ବୁଡ଼ି ରହିଥିଲେ ମଧ୍ୟ ଯେତେବେଳେ ପାଣି କମି ଯାଉଛି, ଆଜି ବି ଅତୁଟ ରହିଛି ସେଦିନର କୀର୍ତ୍ତିରାଜି। ଆଜ୍ଞା। ସେ ଚୂନ ଆଉ ଗୁଡ଼ର ସମ୍ମିଶ୍ରଣରେ ତିଆରି ହୋଇଥିବା ମନ୍ଦିର ଗୁଡ଼ାକ ଆଜି ପର୍ଯ୍ୟନ୍ତ ନା ପାଣି ଖାଇପାରୁଛି, ନା ମାଟି ଖାଇପାରୁଛି, ନା ପବନ ଖାଇପାରୁଛି। ସେଟା ଆଜି ପର୍ଯ୍ୟନ୍ତ ସେମିତି ଠିଆ ହେଇଛି। ହଁ, କିଛି ଲୋକ ସେ ମନ୍ଦିରର ଶୀର୍ଷ ସ୍ଥାନରେ ଥିବା ଧନ ସମ୍ପତ୍ତି ପାଇବା ଆଶାରେ କିଛି ଭାଙ୍ଗି ଦେଇଛନ୍ତି। ଧରନ୍ତୁ, ମରହଟ୍ଟା ଶାସନ ସମୟରେ ଗୁଡ଼ାଏ ମନ୍ଦିର ଭାଙ୍ଗି ଦିଆହେଲା। ତାହେଲେ ଏବେ ପାଣି ଭିତରେ ବି ଖୁନ୍ଦି ହେଇକି ଅଛି ଇତିହାସ। ଆଜ୍ଞା, ପାଣି ଭିତରେ ବହୁତ ଗୁଡ଼ାଏ ଇତିହାସ ପାଣି ଭିତରେ ରହିଯାଇଛି। ଜଳଭଣ୍ଡାରରୁ ସେଦିନର ସବମର୍ଜ ଭ୍ୟାଲିକୁ ଦେଖି ଫେରିବା ସମୟରେ ହଠାତ୍ ପାଣି ଉପରୁ ମୁଣ୍ଡ ଟେକିଥିଲା ଗୋଟିଏ ଘରର ଛାତ। ମାଉସୀ ପାଟି କରି କହିଥିଲେ, ଏ ଥିଲା ତାଙ୍କ ଗାଁ ଗଉନ୍ତିଆ ମିଶ୍ରବାବୁଙ୍କ ଘର। ଆମେ ବି ଚିହିଁକି ଉଠିଥିଲୁ। ମନେ ମନେ ଭାବିଥିଲୁ, ସତରେ ଅକାତ ପାଣି ଭିତରେ ଆଜି ବି ସାଇତା ହୋଇ ରହିଛି ବିସ୍ଥାପିତଙ୍କ ଥାକ ଥାକ କାହାଣୀ। ଅନେକ ସ୍ମୃତି ଅଛି, ଅନେକ ଇତିହାସ ଅଛି। ପାଣି ଭିତରେ ଏବେ ବି ସ୍ମୃତି ସାଉଁଟି ରଖିବାକୁ ଚେଷ୍ଟା କରୁଛୁ। ଅନେକ ଏଠି ମନ୍ଦିର ଦେଖିଲୁ, ଆଗରେ ବି ଅନେକ ଗାଁ ବୁଡ଼ିକି ରହିଛି। ଆମ ସହିତ ସେଦିନର ଚରିତ୍ର। ବେଶ, ଆଗକୁ ଯିବା ଆଉ ଚେଷ୍ଟା କରିବା ସେଦିନର ସ୍ମୃତିକୁ ଅଧିକ କିଛି ସାଉଁଟିବା ପାଇଁ। ଗାଁକୁ ଫେରି ପୁଣି ଆରମ୍ଭ ହେଲା ସୀମାରେ ଜୀବନର ଖୋଜ। ନିଜ ଭିଟାମାଟି ସିନା ଛାଡ଼ିଛନ୍ତି, ହେଲେ ସାଥିରେ ବୁଜୁଳି କରି ଆଣିଥିବା ଦଲିଲ ଦସ୍ତାବିଜ ଆଜି ବି ସାଇତି ରଖିଛନ୍ତି ବିସ୍ଥାପିତ ଲୋକମାନେ। କିଛି କଥା ଆମକୁ ବି ଅବାକ୍ କରିଥିଲା। 4(1) ଓ 6(1) ନୋଟିସ, ମାନେ ଭିଟାମାଟି ଛାଡ଼ିବାକୁ ସରକାରୀ ନିର୍ଦ୍ଦେଶନାମା। ଏପରିକି କିଛି ଲୋକଙ୍କ ପାଖରେ ଥିଲା ପରାଧୀନ ଭାରତର ସେଇ ଲାଲ ପଟ୍ଟା। କାରଣ 1947 ମସିହା ପୂର୍ବରୁ ଏ ଅଞ୍ଚଳ ଥିଲା ମଧ୍ୟପ୍ରଦେଶର ବିଳାସପୁର ଜିଲ୍ଲାରେ। ବିସ୍ଥାପିତଙ୍କ ମୁହଁରୁ ଶୁଣିଥିଲୁ ସରକାରୀ ପ୍ରତିଶ୍ରୁତି, ଶୁଣିଥିଲୁ କେମିତି ଥିଲା ସେମାନଙ୍କ ଜୀବନ ଜୀବିକା। ପଟ୍ଟା ଓ ପରିଚୟର ମାୟାଜାଲରେ ବନ୍ଧା ପଡ଼ିଛି ଏମାନଙ୍କ ଜୀବନ। କିଛି ପରିବାରକୁ ଜମି ପଟ୍ଟା ମିଳିଛି, କିନ୍ତୁ ଆଜି ଯାଏଁ ଚିହ୍ନଟ ହୋଇନି ଜମିର ଭୌଗୋଳିକ ସ୍ଥିତି। ହଁ, ସରକାର ସେ କହେଲା କି ତୁମେ ଜମି ଦେମୁ, ତୁମେ ଆଉ ଇଲେକ୍ଟ୍ରିକ ଇନେ ହୀରାକୁଦରେ ଇନେ ବନ୍ଧା ହେବା, ହୀରାକୁଦ ପାଣି ରହେବା, ସେନୁ ଇଲେକ୍ଟ୍ରିକ ଆସ୍ଲେ ଆଜ୍ଞା, ଇଲେକ୍ଟ୍ରିକ ଫ୍ରି, ତୁମେ ମାଫି ପାଇଯିବ କହେଲା। ଏନ୍ତା ଦେଲା ଆଉ ଜମିନ୍ ମାନେ ଦେମୁ କହେଲା। ଜମିନ୍ ଦେଇଥିଲା ବେଲେ ଆଜ୍ଞା, ପଟ୍ଟା ଫେର୍ ପାଇଛେ, ଖାଲି କାଗଜ ଖଣ୍ଡେ ଧରେଇ ଦେଇଛୁ। ଆଉ ସେ ତାର୍ ମାଲଗୁଜାରୀ ଫେର୍ ବର୍ତ୍ତମାନ ସୁଦ୍ଧା ଦଉଛୁ। କ୍ଷତିପୂରଣ ଆକାରେ ଆଜ୍ଞା, ଆମେ ଆଜି ପର୍ଯ୍ୟନ୍ତ କିଛି ଆମେ ନିହା ପାଉ। ଯେନ୍ଟାକି ମାତ୍ର ଏକର ପିଛା କହୁଥିଲେ 250 ଟଙ୍କା। ସେ ସମୟରେ ଆଜ୍ଞା କୋର୍ କହନ୍, 12.5 କୋର୍ ଟଙ୍କା ପାଇଥିଲୁ କହିକିରି, 20 ଟଙ୍କାକେ 1 କୋର୍ କହନ୍ ଆଜ୍ଞା। ସେ ସମୟରେ ବେଲେ 12.5 କୋର୍ ଟଙ୍କା ପାଇଥିଲୁ ବାବୁ କହିକିରି କହନ୍ ସେମାନେ। ସେ ଯେନ୍ ଜାଗାଥି ପାଇଛେ ଆଜ୍ଞା, ଆଜି ପର୍ଯ୍ୟନ୍ତ ସେ ନିହା ଦେଖାଏ, ଖାଲି ପଟ୍ଟାଟେ ଦେଇ ଦେଇଛେ, ଆଉ ଜମି ନିହା ଦେଖାଏ ସେ। ଗାଁରେ ରୁହନ୍ତି ଚଷା ଲୋକ, ହେଲେ ଚାଷ ପାଇଁ ଜମି ନାହିଁ। ଗାଁ ମୁଣ୍ଡରେ ଥିବା ଛେଲିଆ ପାହାଡ଼ ହିଁ ଏମାନଙ୍କ ବେଉସା। ସେଇଠୁ ସଂଗ୍ରହ ହୁଏ ପେଟ ପାଟଣା। ବାଉଁଶ କରଡ଼ି ସଂଗ୍ରହ କରିବା ଏମାନଙ୍କ ଜୀବିକା। କାରଖାନାର କାରୁକାର୍ଯ୍ୟରେ ଲଣ୍ଡା ହେଲାଣି ଛେଲିଆ ପାହାଡ଼। ସତେ ଯେମିତି ଏଇଠି ଜୀବନ ନାହିଁ କି ଜୀବିକା ନାହିଁ। ଅନେକ ଆଜି ବି ଭୂମିହୀନ। ଚାଷୀ ହୋଇ ବି ଏମାନଙ୍କ ପାଖରେ ନାହିଁ ଚାଷୀ ପରିଚୟ ପତ୍ର। ତେଣୁ ବର୍ଷ ଯାକର ଝାଳବୁହା ଖଟଣି ପରେ ଏମାନଙ୍କ ଦ୍ୱାରା ଉତ୍ପାଦିତ ଧାନ ମଣ୍ଡିରେ ବିକ୍ରି ହୋଇପାରେ ନାହିଁ। ଆଉ ଏହାର ସୁଯୋଗ ନେଇ ପଡ଼ୋଶୀ ଛତିଶଗଡ଼ର ଦଲାଲ ଏମାନଙ୍କଠାରୁ ଲୁଟି ନିଅନ୍ତି ରକ୍ତ। ଆଖି ଆଗରେ ଅକାତ କାତ ପାଣି, କିନ୍ତୁ ପିଇବା ପାଣି ପାଇଁ ଆକ୍ତା ମାକ୍ତା ଗାଁ ଲୋକେ। କେଉଁଠି କେମିତି ନଳକୂପଟିଏ ଅଛି, ହେଲେ ଲୋକଙ୍କ ସଂଖ୍ୟାକୁ ଦେଖିଲେ ପର୍ଯ୍ୟାପ୍ତ ନୁହେଁ ବ୍ୟବସ୍ଥା। ତହସିଲ ରେକର୍ଡରେ ସିନା ଏମାନେ ଅପରିଚିତ, ହେଲେ ନିର୍ବାଚନ ବେଳେ ଏମାନେ ସାଜନ୍ତି ଆଗଧାଡ଼ିର ଭୋଟର। 60 ଦଶକର ଛପା ଇତିହାସ ନଥିଲେ ବି ଏମାନଙ୍କ ପ୍ରୌଢ଼ ପାଟିରେ ସ୍ପଷ୍ଟ ବାରି ହେଉଥିଲା ବିସ୍ଥାପନର ଇତିହାସ। ଆଉ ଆମେ ବଢ଼ିଆ ଖାଉଥିଲୁ। ଖାଏବା ପିଇବା କମ୍ ନି, ସବୁ ଟିକଦା ଥି, ମୁଗଫଲି, ରାଇସ୍, ସରିଆ ଧାନ୍, ଆରେ କୋଦୋ, ଇଟା ମାନେ ସବୁ କମଉଥିଲୁ। ଆଉ ହେନ୍ତା କରି କରି ଚଲୁଥିଲୁ। ତମେ ଲାଷ୍ଟ ତକ୍ ରହେଲ? ହଁ, ଆମେ ଲାଷ୍ଟ ତକ୍ ଥିଲୁ। ବୁଢ଼ା ନାଇଁ ମରିଥିଲେ, ଏଛେନ୍ ହେଲେ ଥିତୁ। ଗାଡ଼ି ପିଢ଼ା ଆନିକରି ଭାଗ, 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 ଭାଗ। ଆମର୍ ସାମାନ ପତର୍ ଅଛେ, ଆମେ କେନ୍ତା ଭାଗମୁ? ଇ ସାମାନ ପତର୍ ସବୁ ଢୁକି ଢୁକି ଜୁଗରାଲେ। ଆଉ ହେଟା ନେଇକରି ହେନେ ଥୁଇଦେଲେ। ହୀରାକୁଦ ଜଳବିଦ୍ୟୁତ ପ୍ରକଳ୍ପକୁ ଦେଖିଲେ ଯେ କେହି ଅନୁଭବ କରିପାରିବ ସେଦିନର ବିସ୍ଥାପିତ ହୋଇଥିବା 22,000 ପରିବାରର ତ୍ୟାଗ। ଗୋଟିଏ ଜାତିର ବିକାଶ ପାଇଁ ଜଳସମାଧି ନେଇଥିଲା ଓଡ଼ିଶାର 249 ଓ ଛତିଶଗଡ଼ର 35 ଖଣ୍ଡ ଗାଁ। ହେଲେ ସେଇ ଗୋଟିଏ ପ୍ରଶ୍ନ, ଏ ତ୍ୟାଗ ବଦଳରେ ମିଳିଛି କ'ଣ? ଏମିତି ଅନେକ ପ୍ରତିଶ୍ରୁତି ପାଇଥିଲେ ଏ ଅଞ୍ଚଳର ଲୋକେ, କିନ୍ତୁ ପ୍ରତିଶ୍ରୁତି ଯେ ପ୍ରତାରଣାର ପାହାଡ଼ ହୋଇପାରେ, ଏକଥା ଏମାନେ ଜାଣିନଥିଲେ। ସତରେ ବଡ଼ ଯନ୍ତ୍ରଣାଦାୟକ ସୀମାରେ ଜୀବନ। ଆଜି ପାଇଁ ଏତିକି। ପୁଣି ଆରଥରକୁ ଆଉ ଏକ ସୀମାବର୍ତ୍ତୀ ଇଲାକାକୁ ଯିବା ଆଉ ଦେଖିବା କେମିତି ଅଛି ସୀମାରେ ଜୀବନ। ନମସ୍କାର।